ଜୟ ମା ସମଲେଇ, ଜୟ କୁଶଲ। ଆଉ ସେ ରୋଷ୍ଟିଂ ଭିଡ଼ିଓଟେ ଯଦି ଭଲ୍ ଲାଗ୍ବା, ଲାଇକ୍, ସେୟାର, ସବସ୍କ୍ରାଇବ୍ କର। ଆଉ କମେଣ୍ଟରେ କହ କେନ୍ତା ଲାଗୁଛେ, ଭଲ୍ ଲାଗୁଛେ କି ନାଇଁ ଭିଡ଼ିଓଟେ କହ। ସବସ୍କ୍ରାଇବ୍ କର, ସେୟାର କର। Please like and subscribe. ଏ ପୁତ୍ରା, ଦେଖ୍, ସୁଭଦ୍ରା ପଇସା ପାଇଲା କେ ତୋର୍ ମାଇସି ମାନେ କେନ୍ତା ମଦ ପିଉଛନ୍ ଯେ ଦେଖ୍। ଏ ମଦ ଭାଟି ଆମର ଡାକ୍ତରଖାନା ଗୋ, ସମର ମଦ ଚାଖନା। ଏ ମତେ ନାଇଁ କରବୁ ତୁଇ ରେ ମନା ରେ, ଭାଟି ଆମର ଡାକ୍ତରଖାନା। ଏ ଭିଡ଼ିଓଟି ସେ ମୋହନ ମାଝୀ ପାଖକୁ ପଠାନ୍ତୁ। ସୁଭଦ୍ରା ପଇସା ପାଇଲା ପରେ କାଁ ବୋଲଛେ ଦେଖ, ମଦ ପିଇକିନା। I love you, Mohan Majhi. ତୋ ପାଇଁ ମୁଁ ପାଗଳି ହେଇଯାଇଛି। କାଁ ବୋଲଛ ଯେ କହ, କାଣା ଆରୁ କହୁଛ ଯେ? ଚାଲୁ ହେଲା ମୋର୍ ପ୍ରେମ କାହାନୀ, କେତେ ଭଲ୍ ପାଉଛେ ତତେ ତୁଇ ନାଇଁ ଜାନି। ଚାଲୁ ହେଲା। କେନ୍ତା କରି ପ୍ରେମ ଚାଲୁ ହେଲା, ଟିକେ କହ ତ। ମୋର୍ ଠାନୁ ତୋତେ କିଏ ଛଡ଼େଇ ନେଲେ ମୁଇଁ ମରିଯିମି। ସତେ ହେମା ହଁ ବୋଲ ତ, କେବେ ଧୋକା ନି ଦିଆଁ ବୋଲ ତ। ହେ ଛାଡ଼ି କରି ମତେ ଲୋ, ଯେବେ ତୁଇ ଯିବୁ ରେ, ବଡ଼ ପସ୍ତାବୁ ରେ, ବଡ଼ ପସ୍ତାବୁ ରେ।